ତ ହେଲୋ ଗାଇସ୍, ମୁଇଁ ଉମ୍ମିଦ କରୁଛେଁ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ତ ଗାଇସ୍, ଆଜି ମୁଇଁ ନଦୀକେ ଯାଉଥିନି ମୁଖ୍ କାନ୍ ଧୁଇବାର୍ ଲାଗି। ଆଉ ବାଟ୍ରେ ଗୁଟେ ଲୋକକେ ଦେଖା ପାଇନି, ଏତେ ଦିଲ୍ କଷ୍ଟ ଲାଗିଗଲା ଯେ ହିସାବ ନାଇଁ। ପଶୁ ବୋଲିକରି ତାର୍ ବି ତ ଜୀବନ ଅଛେ ନା। ମାନେ ଝାଡ଼ା ହେଇକରି ମରବାର୍ ଉପରେ ଯାଇଥିଲା ନା, ସାଇଡ୍ ନା ପଡ଼ିଥିଲା। ଆଉ ମୁଇଁ ଦେଖିନି, ଦେଖୁଥିବ, ଦେଖୁଛ? କାଣା କର୍ମା ଖୁଏଇ ଦେଖୁଛେଁ, ଖାବାର୍ ଲାଗି ସୋର୍ ନାଇଁ ପାଉଛେ, ଧୀରେ ଧୀରେ କମ୍ କମ୍ ଟିକେ ଟିକେ ଖାଉଛେ। ଆଉ ପାଣି ତାକେ ଖାବାଟା ବି ଆନିଦେନି, ଏଟା ଦେଖୁଥିବ। ଖାଉଛେ ନାଇଁ, ଖୁବ୍ ଗୁଲଗୁଲା ଲାଗିଯାଉଛେ। ଇଟା ଯଦି ମଣିଷ ହେଇଥିଲେ ନା, ଇନେ ଆମ୍ବୁଲାନ୍ସ ଲାଗିଥିତା, ଇନେ ନା କେତେ କାଣା କରିଥିତେ ଯେ ହିସାବ ନାଇଁ। ଖୁବ୍ ଦୁଃଖ ଲାଗୁଛେ ମତେ। କାଣା କର୍ମା ଆଉ କୁହ? ଖା, ଖା। ଭାଇ, ଦୁନିଆ ବି ଏନ୍ତି ହେଇଗଲାନି ଯେ ହିସାବ ନାଇଁ। ଜବ୍ ତକ୍ ଭଲ୍ ଥିବା ତବ୍ ତକ୍ ଘରେ, ଆଉ ଦୁର୍ବଳ ହେଇଗଲା, ବାହାରେ ଫିକି ଦିଅ। ଭାଇ, ମତେ ଆଜି ଏତେ ଟେନସନ୍ ଲାଗୁଛେ ଯେ ନାଇଁ କେଁ, ହିସାବ ନାଇଁ। ମଣିଷମାନେ ଦେଖ, ଆମେ ହିଁ କେତେ ପାପ୍ କରୁଛୁଁ ଯେ ହିସାବ ନାଇଁ। ଭାଇ, ଯେନ୍ ଛେଲ୍କେ ଆମେ ବଡ଼୍ କରୁଛୁଁ, ବଡ଼୍ କରି କରି ନାଇଁ କେଁ ଆମର୍ ଫାଇଦା ଲାଗି ବିକି ଦଉଛୁଁ, ତାକେ ନଉଛେତ୍, ହାଣୁଛେତ୍ କି ଭୁସୁଛେତ୍ କି ଖଉଛେତ୍ କି ଠେସୁଛେତ୍ କି କାଣା କରୁଛୁଁ, ସେଟା ଭଗବାନକେ ଜଣା। ମନ୍ କଲେ ଆମେ ଠେସି କରି ବି ଖାଇ ଦଉଛୁଁ। ଠିକ୍ କଥା କି ନାଇଁ? ମୋର୍ ଭାଇ, ସେ ଛୋଟ୍ ଅଛେ, ହଗେଇ ହେଲା, ଆଚ୍ଛା, ଚାଲି ବୁଲି ନାଇଁ ପାରଲା ଯେ ତାକେ କାଣା ଜୀବନ୍ ଥଉ ଥଉ ଫିକିଦେବ କି? ନାଇଁ। ମଣିଷର କର୍ତ୍ତବ୍ୟ ତ କର। ଆରେ ମଣିଷ ଯେ ଭଗବାନ ଆମକେ ପଠେଇଛନ୍, ହାତ୍ ଗୋଡ଼୍ ଦେଇଛନ୍, ବୁଦ୍ଧି ଦେଇଛନ୍, ସେଇଟା ଭାବା ଚିନ୍ତା କରବାର୍ ଲାଗି ସବୁ କିଛି ଦେଇଛନ୍। ଫିର୍ ବି ମଣିଷ କରବାର୍ ନାଇଁ, ପଶୁ ସମାନ ବ୍ୟବହାର କରୁଛେ। ଆଚ୍ଛା, ହେ ସଙ୍ଗେ ଯଦି ନାଇଁ କେଁ ନିଜର୍ ମା କି ନିଜର୍ ବୁଆ କି ନିଜର୍ ରିଶ୍ତେଦାର ହେଇଥିତା ବୋଲେ ହେ ସାଙ୍ଗେ ଆମ୍ବୁଲାନ୍ସ ହେଇଥିତା, ହେ ସଙ୍ଗେ କେତେ ଲୋକ୍ ଗୋଠ୍ ହେଇଥିତେ ଯେ ହିସାବ ନାଇଁ, ଝାଡ଼ା ବାନ୍ତି କାଣା ସାଙ୍ଗେ ସାଙ୍ଗେ ସାଲାଇନ୍ ଫାଲାଇନ୍ ଲାଗି ଯାଇଥିତା। ସାମାନ୍ୟ ଛେଲ୍ ଗୁଟେ ଲାଗି ବୋଲିକରି କିଏ ପଚରନ୍ତା ନାଇଁ। ମୋର୍ ଭାଇ, ମୁଇଁ ଦାବି ତ ନାଇଁ କରବାର୍ କି ତମେ କର ବୋଲିକରି, ବାସ୍ ଟିକେ ମାନେ ମୋର୍ କହେବା କଥା ବୁଝୁଛ କି ନାଇଁ ସେଟା ଉପରବାଲାକେ ଜଣା। ଲେକିନ୍ ଯେତେ ମୋର୍ ସବସ୍କ୍ରାଇବର୍ ଆର୍ ଯେତେ ଲୋକ୍ ମତେ ଦେଖୁଛ, ସବକେ ମୁଇଁ ଜୁହାର କରି କହୁଛେଁ କି ତମର୍ ଜୀବନକେ ଯେତେ ମାନୁଛ ଆର୍ ଯେତେ ଦାମକିଆ ବୋଲି ଭାବୁଛ ନା, ଇ ଚିରେ ଚିରଗୁଟ୍ ଠାନ୍ ପଶୁ ପକ୍ଷୀକେ ବି ହେତେ ସମ୍ମାନ ଦିଅ ତାକର୍ ଜୀବନକେ।